ନମସ୍କାର friend, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ମୁଇଁ ପୁରା ଭଲରେ ଅଛେଁ। ତ ଦେଖୁନ୍, ଆଜି ଯିମା ମୀନା ବଜାର ଭିଡ଼ିଓ ଆପଣଙ୍କ ସାଙ୍ଗେ ସେୟାର କରୁଛେଁ ଏଇଟା। ତ ମୀନା ବଜାରରେ କାଣା କାଣା ଦୁଲି ଆସିଛେ ଆଉ କାଣା କାଣା କେନ୍ତା ଆଇଛେ, କେନ୍ ସାମାନ କେତ୍କି ରେଟ୍ ଅଛେ, ସବୁ ଆପଣଙ୍କର ସାଙ୍ଗେ ଟିକେ ସେୟାର କରମି। ତ ଆଜିର ଭିଡ଼ିଓ ଟିକେ ଛୋଟେ, ଆଉ ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗବା ତ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ କରବେ ଆଉ ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଦେଖୁନ୍, ମୀନା ବଜାରରେ ଭିଡ଼ ହେଇ ବସଲେନ। ଏଇଟା ମୀନା ବଜାରର 2 ନମ୍ବର ଦିନର ଭିଡ଼ିଓ ଏ। ଆଉ ଦେଖୁନ୍, ଡ୍ରେସ୍ ମାନେ ଅଛେ, ବହୁତ ସୁନ୍ଦର ସୁନ୍ଦର କୁର୍ତ୍ତି ମାନେ, ସବୁ ପ୍ରକାର ଡ୍ରେସ୍ ମାନେ ଅଛେ। ଆପଣ ଅଲ୍ ଟୋଟାଲ୍ ନାଇଁ ସେ କଟନ୍, ସିଫନ୍ ସବୁଥିନର ଅଛେ। ଆଉ ରେଟ୍ ମାନେ ବି ବହୁତ ଭଲ୍ ଅଛେ, 250, 200, 300, ଆଉ ଗୁଟେ ଗୁଟେ ତ କେନ୍ଟା 150 ବି ଅଛେ। ତ ଆପଣ ଚାହିଁଲେ ନେଇପାରବେ ଆରାମସେ, ବହୁତ ସୁନ୍ଦର ସୁନ୍ଦରଟା ଅଛେ। ଆଉ ଇନ ନା ପାପୋଛ ମାନେ ଥିଲା, ତିନିଟାକେ 100 ଟଙ୍କା ଥିଲା, ଆଉ ଡିଜାଇନ ବି ବହୁତ ଭଲ୍ ରାଉଣ୍ଡ ବାଲା ଦେଖୁନ୍। ଆଉ ଚୁଡ଼ି ମାନେ ତ କାଣା କହେମି, ଚୁଡ଼ି ଆମର ତ ଲେଡ଼ିଜ୍ ମାନଙ୍କର ଚୁଡ଼ି ମାନକୁ ପହଲା ହିଁ ଧ୍ୟାନ ଯାଏସି, ଚୁଡ଼ି ଇୟରିଙ୍ଗ ତ ଆମର ମେନ୍ ଏ। ତ ଇନ ସୁନ୍ଦର ସୁନ୍ଦର ଚୁଡ଼ି ମାନେ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଡିଜାଇନ ମାନେ ଅଛେ, ଫ୍ଲାୱାର ଡିଜାଇନ ସାଇଡ୍ ରେ ଇନ ଅଛେ, ବହୁତ ଭଲ୍ ଲାଗୁଥିଲା ମତେ। ଆଉ ବହୁତ ସୁନ୍ଦର ସୁନ୍ଦରଟା ମାନେ ଅଛେ, ଆଉ ବହୁତ କଲରଫୁଲ ପୁରା ଦେଖୁନ୍। ଆଉ 100 ଟଙ୍କା ଲେଖାନ୍ ସେଟା ଚୁଡ଼ି ମାନେ ସବୁ। ଆଉ ଇନ ଇୟରିଙ୍ଗ ମାନେ ଦେଖୁନ୍, ଆପଣ ମାନେ ତ ଜାନିଛନ୍ ପହଲା ମୋର କି ଇୟରିଙ୍ଗକେ ହିଁ ଯାଏସି, ଇୟରିଙ୍ଗ ଆଉ ଚୁଡ଼ି ମୋର ତ ଫେଭରେଟ୍ ଏ ପୁରା। ତ ଇୟରିଙ୍ଗ ମାନେ ବି ହେନ୍ତା ରେଟ୍ ମାନେ ଅଛେ, କମ୍ କମ୍ ରେଟ୍ ଅଛେ, 30, 40, କେନ୍ଟା 50, 60, 100 ତକ୍ ବି ଉପରକେ ବି ରେଟ୍ ମାନେ ଅଛେ, ଆପଣ ମାନେ ଦେଖିକରି ନେଇପାରବେ। ଆଉ ଇନ ଲେହେଟି ଦୁଲି ଆଇଛେ ଦେଖୁନ୍, ତିନିଟା ଲେହେଟି ଆଇଛେ। ତ ଦେଖୁନ୍ କେନ୍ ସୁନ୍ଦର ସୁନ୍ଦର ଲେହେଟି ପୁରା, ଇଆଡ଼େ ତିନିଟା ଅଛେ। ଆଉ ପୁରା କଲରଫୁଲ କେନ୍ତା ମସ୍ତ ଦିଶୁଛେ ପୁରା। ଦେଖୁନ୍ ତ, ଦେଖବାର୍ କି ଯେତେ ଭଲ୍ ଲାଗୁଛେ କାଣା କହ। ଆଉ ଆସୁନ୍ ବସ୍ମା ଲେହେଟି ବିଲ୍। ଆଉ ମତେ ଡର୍ ବି ଲାଗ୍ସି, ଆଉ ମୁଇଁ ବସ୍ମି ବିଲ, ତ ଏଇଥର ବି ବସ୍ମି। ତାପରେ ଦେଖୁନ୍, ଫ୍ଲାୱାର ମାନେ ବହୁତ ସୁନ୍ଦର ସୁନ୍ଦରଟା, ପୁରା ରିଅଲ ଫ୍ଲାୱାର ବାଗି ଦିଶୁଛେ ଆଉ ବହୁତ ଭଲ୍ ଦିଶୁଥିଲା। ତ ଆପଣ ମାନେ ଯାହାକି ଦରକାର ଆରାମସେ ଆସିକି ନେଇପାରବେ। ଆଉ ଚୁଡ଼ିର ଯେତେ ଷ୍ଟଲ୍ ଅଛେ ତ ମୁଇଁ କାଣା କହେମି, ଏଇଟା ଗୁଟେ ଅଲଗା ଷ୍ଟଲ୍ ଏ। ଦେଖୁନ୍, ଇନ ବି ବହୁତ ସୁନ୍ଦର ସୁନ୍ଦରଟେ, ଆଉ ସବୁ 100 ଟଙ୍କା ଲେଖା ନିଏ। ଚାରି ପଟିଆ, ଛଅ ପଟିଆ ସବୁ ଅଛେ, ଦୁଇ ପଟିଆ ବି ଅଛେ, ଯେନ୍ଟା ହେଭି କ୍ୱାଲିଟି ଆଉ ବେଶୀ ଭଲ୍ ଡିଜାଇନ ବାଲା। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଲାଗ୍ସି। ମୁଇଁ ତ ସବୁ ବର୍ଷ ଚୁଡ଼ି ଆନସି, ଚୁଡ଼ି ଆଉ ଇୟରିଙ୍ଗ ତ ଜାନିଛନ୍ ନା, ସବୁ ବର୍ଷ ମୁଇଁ ଆନସି। ଆଉ ଇନ ବ୍ରେକ୍ ଡ୍ୟାନ୍ସ ବି ଅଛେ। ତ ଦେଖୁଛେଁ ଆଗକେ ଆଉ କାଣା କାଣା ଅଛେ। ଆଉ ମୁଇଁ ତ ନାଇଁ ବସବାର୍ ଦେଲି, ଦୁଲି ମାନେ ଆସଲେ ସମସ୍ତେ ଏକେ ସାରି ବସଲେ ଭଲ୍ ଲାଗ୍ସି। ତ ମୋ ନାନୀ ଘରେ ଆସ୍ମି କରି, ସେମାନେ ଆସଲେ ଦେଖମା ବସ୍ମୁ। ଆଉ ଏଇଟା ଦେଖୁନ୍, ରୋବୋଟ ଶୋ ଗୁଟେ ଅଛେ ଭିତରେ, ଯେନ୍ଟା କି ରୋବୋଟ ମାନେ ଅଛନ୍। ଆଉ ଏନ୍ତା ଭଗବାନଙ୍କର ଆମର ବାଲ୍ୟକାଲର ସବୁ ଏନ୍ତା କିଛି ଅଛି, ଯେନ୍ଟା କି ସବୁ ଜାନବର ମାନେ ବି ଅଛନ୍, ଜାନବର ବୋଲେ ସବୁ ଅଲ୍ ଟୋଟାଲ ସବୁ, ହାତୀ ଉତା କାଣା ସବୁ ଅଛି। ମୁଇଁ ଭିତରକେ ତ ନୁହେଁ ଯିବାର ଦେଲି, ଗଲେ ଆପଣଙ୍କ ସାଙ୍ଗେ ଭିଡ଼ିଓଟା ସେୟାର କରମି। ଏଇଟା ଦେଖୁନ୍, ଆମର ମିନି ଷ୍ଟାଡିୟମରେ, ଦେଖୁନ୍ କେନ୍ ସୁନ୍ଦର ରଙ୍ଗୋଲି କରାହେଇଛେ। ସବୁ ବର୍ଷ ଇନ ରଙ୍ଗୋଲି ମାନେ କରାହେଇଛେ, ସବୁ ବର୍ଷ ଅଲଗା ଅଲଗା ଡିଜାଇନ କରାହେଇଛେ। ଇ ବର୍ଷର ଡିଜାଇନଟା ଆପଣ ମାନେ ଦେଖୁନ୍, ଆଉ ସବୁ ଫୁଲରେ ହିଁ କରାହେଇଛେ, ବହୁତ ସୁନ୍ଦର ଦିଶୁଛେ ପୁରା। ଆଉ ତାପରେ ଦେଖୁନ୍, ଏଇଟା ହଉଛି ଆମର ରଙ୍ଗମହଲରେ। ତ ଆପଣ ତ ଜାନିଛନ୍ ରଙ୍ଗମହଲ ପାଖେ ହିଁ ଅଛି। ତ ରଙ୍ଗମହଲର ଆପଣଙ୍କୁ କେତେଟା ଭିଡ଼ିଓ ଆପଣଙ୍କ ସାଙ୍ଗେ ମୁଇଁ ସେୟାର କରୁଛେଁ। ଦେଖୁନ୍ କେତେ ସୁନ୍ଦର କରି ସଜା ହେଇଛେ, ବହୁତ ଲୋକ୍ ଭିଡ଼ ହେଇଥିଲେ ଆଉ ବହୁତ ଭଲ୍ ଲାଗୁଥିଲା ପୁରା। ତୁଫାନ। ଚନ୍ଦ୍ର ସୂର୍ଯ୍ୟ ମହାକାଶେ ହୁଅନ୍ତି ବିଲୀନ। ହେଉ ଭୂମିକମ୍ପ ବା ଧରଣୀ ବକ୍ଷରେ, ସାଗରରେ ଭାସି ଉଠୁ ବିଶ୍ୱବ୍ୟାପୀ ଉତ୍ତାଳ ତରଙ୍ଗ। ଲେଲିହାନ ପ୍ରଳୟର ବହ୍ନିଶିଖା ହୋଇଯାଉ ତୁଷାର ଶୀତଳ ମହା। ରଙ୍ଗମହଲ ପରେ ତାପରେ ଦେଖୁଛେ ଆମର ରାଜଦରବାର। ଆଉ ରାଜଦରବାରର ଦେଖୁନ୍ ଗେଟ୍ଟା କେତେ ସୁନ୍ଦର ପୁରା, ସବୁ ବର୍ଷ ଇ ବର୍ଷ ପୁରା ୟୁନିକ୍ କରାହେଇଛେ, ବହୁତ ଭଲ୍ ଅଛେ। ସାଇଡ୍ରେ ଦେଖୁନ୍ ସୈନ୍ୟମାନେ ବି ଅଛନ୍। ଆଉ ଆପଣଙ୍କୁ ଭିତରଟା ଦେଖଉଛେ ବେଲେ ଆମର ରାଜଦରବାରଟା ଦେଖୁନ୍ କେନ୍ତା ସୁନ୍ଦର କରାହେଇଛେ। ବାକି କଂସ ମହାରାଜ ନୁହେଁ ଆସବାର ତାଲି, ରଙ୍ଗମହଲରେ ଅଛନ୍। ଆସଲେ ଇନ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ଆଉ ଭିଡ଼ ବି ହେଇ ବସଲେନ, ସମସ୍ତେ ୱେଟ୍ କରିଛନ୍। ତ ଆଜି ଭିଡ଼ିଓ ଏତ୍କି, ବାଏ।